ହଁ ଆଜ୍ଞାମାନେ, ମୋର୍ ଆପଣଙ୍କୁ ବହୁତ ବହୁତ ନମସ୍କାର। ଇ ଭିଡିଓ ଥି ଆମେ ଜାନମା ଯେ ସମ୍ବଲପୁରୀ ଶାଢ଼ୀ ଅନବକ୍ସିଂ, କେତେଟା ସମ୍ବଲପୁରୀ, କେନ୍ କେନ୍ ଦାମ ପଡୁଛେ, ଆର୍ ସମ୍ବଲପୁରୀ କେନ୍ତା ହିସାବେ ସମ୍ବଲପୁରୀ କ୍ୱାଲିଟି ରହୁଛେ ସମ୍ବଲପୁରୀ ଶାଢ଼ୀର, ଆର୍ ଇ ସମ୍ବଲପୁରୀ ଶାଢ଼ୀ କେନ୍ଟା କେନ୍ତା ୟୁଜ୍ ହେବା, ଦାମ ହିସାବେ, ସମ୍ବଲପୁରୀ ଶାଢ଼ୀର ଦାମ ହିସାବେ ସମ୍ବଲପୁରୀ ଶାଢ଼ୀର କ୍ୱାଲିଟି ଜଣା ପଡ଼ବା। ଆପଣମାନେ ଯଦି ନାଇଁ ଜାନି କିଛି ଇ ବାବଦରେ, ତାହେଲେ କିଛି ଆପଣ ଚିନ୍ତା ନାଇଁ କରୁନ୍, ଇ ବାବଦରେ ମୁଇଁ ସବୁ ଆପଣଙ୍କୁ ବତେଇଦେମି। ଆରୁ ଇ ଭିଡିଓ ଥି ଆପଣ ଜାଣିପାରବେ, ସମ୍ବଲପୁରୀ ଶାଢ଼ୀ ଘିନଲା ବେଲେ ଆପଣ ଜୀବନରେ କେଭେ ଧୋକା ନାଇଁ ଖାଉନ୍, କେଭେ ଝୁକି ନାଇଁ ପଡ଼ନ୍। ତାର କଲର୍ କ୍ୱାଲିଟି କେଭେ ନାଇଁ ଯାଏ ସେ ଶାଢ଼ୀ ଉପରେ। ଆର୍ କ୍ୱାଲିଟି ଜାନିକରି ଆପଣ ଘିନବେ, କେତେ ବରଷର ଲୋକ୍ ପିନ୍ଧବେ ସେ ଶାଢ଼ୀ, ସେ ବାବଦରେ ଆପଣ ସବୁ କିଛି ଜାନି ପକାବେ। 1500 ଟଙ୍କିଆ ଶାଢ଼ୀ ନୁ ଦେଖୁନ୍, 1500 ଟଙ୍କିଆ ଶାଢ଼ୀ ଯେ ଅଛେ ଆମର୍, କେନ୍ତା କ୍ୱାଲିଟି ରହୁଛେ। 1500 ଟଙ୍କିଆ ଶାଢ଼ୀର କ୍ୱାଲିଟି କିଛି ଏନ୍ତା ଟାଇପ୍‌ର ଥିସି। ଦେଖୁନ୍, ତାର ମୁହଁ ପହଲା କଥା ଛୋଟ୍ ଥିବା, ତାପରେ ସେନୁ ବିନା ବ୍ଲାଉଜ୍ ଥିବା, ବ୍ଲାଉଜ୍ ନାଇଁ ଥାଏ ସେ ସମ୍ବଲପୁରୀ ଶାଢ଼ୀ ନୁ, ଆର୍ ତାର୍ ଧଡ଼ି ମାନେ ଏନ୍ତା ଥିବା। ଭଲସେ ଅନୁମାନ କରବେ ବେଲେ ଇଟା ଜାନିପାରବେ ଆପଣମାନେ। ଦୁକାନକେ ଗଲେ ଝୁକି ନି ପାରନ୍। ଦୁକାନେ ଇଟା ଆପଣଙ୍କୁ 2000ରୁ 2100, 2200 ଟଙ୍କା ଯାକ ବତେଇଦେବେ। ଆପଣ ସେଥିର୍ ବାବଦରେ କିଛି କହି ନି ପାରନ୍। ଭିଡିଓକେ ଦେଖଲା ପରେ ଆପଣ କେଭେ ଜୀବନରେ ନି ଝୁକି ପାରନ୍ ସମ୍ବଲପୁରୀ ଶାଢ଼ୀ ବାବଦେ। ତ ତାହେଲେ ଆମେ ଫେର୍ ଦେଖମା ଇହାନି ଟିକେ ଉଚା ଟାଇପ୍‌ର, ଯେନ୍ତା କି ଦେଖମା ସମ୍ବଲପୁରୀ ଶାଢ଼ୀ ଆମର୍ ଇଟା, ଯେନ୍ଟା କି ଆପଣ ଦୁକାନେ 2800, 2700 ଟଙ୍କା ଯାଏ ଆପଣ ଦୁକାନେ ଘିନବେ ଆପଣଙ୍କୁ, କିନ୍ତୁ ଇ ଶାଢ଼ୀର ଦାମ ଆକ୍ଚୁଆଲି 2500 ଟଙ୍କା। ଯେନ୍ତା କଲେ ବି 300-400 ଟଙ୍କା ଦୁକାନ ବାଲେ ଅଧିକା ନେଇ ଯାଏସନ୍। ତାର ସମ୍ବଲପୁରୀ ଶାଢ଼ୀର କ୍ୱାଲିଟି ଦେଖୁନ୍, ଇଥି ଆପଣ ବ୍ଲାଉଜ୍ ପିସ୍ ପାଇପାରବେ, ଆର୍ ସମ୍ବଲପୁରୀ ଶାଢ଼ୀର କ୍ୱାଲିଟି କିଛି ଏନ୍ତା ଟାଇପ୍‌ର ମିଲବା। କିନ୍ତୁ ଇ ଜାଗାରେ ଆପଣଙ୍କୁ ଇ ଶାଢ଼ୀ ଦେଖେଇ ନେବେ ଆର୍ ହେ ରେଟ୍ ନେଇଯିବେ, କିନ୍ତୁ ଇଟା ଭିତରେ ଜମିନ୍ ଆସମାନ ଫରକ୍ ଅଛେ। ଆପଣ ଶାଢ଼ୀକେ କମ୍ପେୟାର ନାଇଁ କଲେ କେତେବେଲେ ବି ଜାନି ନି ପାରନ୍ ଯେ ସମ୍ବଲପୁରୀ ଶାଢ଼ୀର କ୍ୱାଲିଟି କେନ୍ଟା ଭଲ୍ ଅଛେ ଆର୍ କେନ୍ଟା ଖରାପ୍ ଅଛେ। ଇଟା ଦେଖୁନ୍, ଇତାର ରଙ୍ଗ କେତେ ବଢ଼ିଆ ଦିଶୁଛେ, ଇଟା ଟିକେ କେନ୍ତା ଦିଶୁଛେ। କାହା କାହାକେ ଇଟା ପସନ୍ଦ ଲାଗ୍ବା, କାହାକେ ଇଟା ପସନ୍ଦ ଲାଗ୍ବା, କିନ୍ତୁ ସବୁବେଲେ ଇତାର ରେଟ୍ ଅଧିକା ରହେସି, ଇତାର ରେଟ୍ କମ୍ ରହେସି, କିନ୍ତୁ ହେ ଗୁଟେ ରେଟ୍‌ରେ ହିଁ ଦୁକାନେ ବିକି ନେସନ୍। ଇଟା ଆପଣ ଜାନି ନି ପାରନ୍ ସେ ଜିନିଷଟା। ଏନ୍ତା ଟାଇପ୍‌ର ଶାଢ଼ୀମାନଙ୍କୁ ଆଉର୍ ବି ଆନବି ମୁଇଁ ଭିଡିଓ ଥି, ଆପଣ ଦେଖୁଥାଉନ୍। ତ ଏଇ ଦୁଇ ଶାଢ଼ୀ ବାବଦରେ ଆପଣ କିଛି ଜାନି ପକେଇଥିବେ। ତାପରେ ଆପଣ ଦେଖମା ଶାଢ଼ୀର କାମ ଅନୁସାରେ ଦାମ ଅଛି, ଯେନ୍ତା କି ଏଥି ଦେଖୁନ୍ କମ୍ କାମ ଅଛେ ଆର୍ ଏଥି ବେଶୀ କାମ ଅଛେ। ତାପରେ ଇଟା ଭିତରେ ବି ବହୁତ ଫରକ୍ ରହୁଛେ ଏଇ ଦୁଇ ଶାଢ଼ୀ ଭିତରେ। ଇ ଶାଢ଼ୀ ଥି ଦେଖୁନ୍ ଟିକେ ପ୍ଲେନ୍ କାମ ରହୁଛେ। ଇ ଶାଢ଼ୀ ଥି ଦେଖବେ ଆପଣ ବାନ୍ଧ କାମ, ଆମର୍ ସମ୍ବଲପୁରୀ ଯେନ୍ ସୂକ୍ଷ୍ମ କାରୁକାର୍ଯ୍ୟ କାମ ଥିସି, ଏଥି ବହୁତ କମ୍ କାମ ରହୁଛେ, କିନ୍ତୁ ଏଥି କେତେ ଜହ କାମ ଅଛେ ଦେଖୁନ୍। ସେଥିର୍ ଲାଗି ଇ ଶାଢ଼ୀର ଦାମ ଟିକେ ଅଧିକା ଏ। ଇଟା ଆପଣ 4000 ଯାକ ପାଇବେ ବେଲେ ଇଟା କାହିଁ ଆପଣ 3000 ଯାକ ପାଇଯିବେ, 1000 ଟଙ୍କା ଡିଫରେଣ୍ଟ ଏ। ସେଥିର୍ ଲାଗି ଆପଣ ଯେତେବେଲେ ଶାଢ଼ୀ ଘିନବେ, ଦେଖବେ ଯେ ଶାଢ଼ୀ ଥି କେତେ କାମ ହେଇଛେ, ଆପଣ କେନ୍ତି କମ୍ କାମ ହେଇଛେ, କେନ୍ତି ଜହ କାମ ହେଇଛେ, ତାର୍ ବାହାରେ ସୂତା କ୍ୱାଲିଟି ଦେଖାଯାଏସି। ସୂତା ଦେଖିଲେ ଜାନି ପକାବେ ଯେ ଆପଣ କେତେ ପାଲିସ୍ ଲାଗୁଛେ ଆର୍ କେତେ ଖେଦଖେଦରିଆ ଲାଗୁଛେ। ପାଲିସ୍ ଶାଢ଼ୀ ସବୁବେଲେ ଦାମ ହେସି, ଖେଦଖେଦରିଆଟା କମ୍ ଦାମ ହେସି। ତାପରେ ଇଟା ଜାନଲେ ଆପଣ 3000, 4000 ଯାକ ଶାଢ଼ୀ ଭିତରେ। ତାପରେ ଟିକେ ଉଚା କ୍ୱାଲିଟିର ଦେଖମା ଆମେ, ଯେନ୍ଟା କି ଆଉ ଟିକେ ବଢ଼ିଆ ବାହାରବା। ଆପଣ ଦେଖିବେ ଇଟା ପେପର ଡିଜାଇନ ଶାଢ଼ୀ। ଇଟା ହଉଛେ ଆମର୍ ବିଲକୁଲ ନୂଆ ଡିଜାଇନ ଟମ୍ ଆଣ୍ଡ ଚେରି ଶାଢ଼ୀଟିଏ। ଇଟା କାଣା କରାହେଇଛେ, ଆମର୍ ପାଟ ସୂତା, ପାଟ ସୂତାକେ ସମ୍ବଲପୁରୀ ବାନ୍ଧ କାମ ଥି କରାଯାଇଛେ ଏଇ ଶାଢ଼ୀଟା। ଆପଣ ଦେଖିପାରବେ ଆମର୍ ଟିଭି ଥି ଯେନେ ଦେଖସୁଁ ଟମ୍ ଆଣ୍ଡ ଚେରି, ଟମ୍ ଆଣ୍ଡ ଚେରିକେ ଆମର୍ ସମ୍ବଲପୁରୀ ଶାଢ଼ୀ ଥି କରିନେଇଛନ୍ ଆମର୍ ଭୁଲିଆ ମେହେର ମାନେ। କେତେ ବଢ଼ିଆ ଭାବେ ଡିଜାଇନଟା କରିଛନ୍। ଇତାର ମୁହଁ ବି ଦେଖୁନ୍ କେତେ ବଢ଼ିଆ ଅଛେ ମୁହଁଟା ଇତାର, କେତେ ବଢ଼ିଆ ଦିଶୁଛେ। ତାର ଦେହ ସାଙ୍ଗେ ମୁହଁ ମ୍ୟାଚିଂ କରାହେଇଛେ। ଇଟା ସେ ଛୁଆମାନେ ଏଇ ଦେଖସନ୍ Tom and Jerry cartoon video ମାନେ, ସେଟାକେ ଆମର୍ ସମ୍ବଲପୁରୀ ଶାଢ଼ୀରେ ବନା ଯାଇଛେ ଇଟା। ଆର୍ ମତେ ତ ବହୁତ ବଢ଼ିଆ ଲାଗୁଛେ ଶାଢ଼ୀ। ଆର୍ ଇ ଶାଢ଼ୀ ଆପଣ ଯଦି ଘିନବେ ବେଲେ ଇଟା 9000 ଟଙ୍କା ପଡୁଛେ। ଇ ଶାଢ଼ୀର ଦାମ ହଉଛେ 9000 ଟଙ୍କା। କେନ୍ଥିର୍ ଲାଗି ବୋଇଲେ ଇଟା ପାଟ ସୂତା ଏ, ପାଟ ସୂତା ଥି ଆମର୍ ସମ୍ବଲପୁରୀ ସୂତା ମିକ୍ସ କରାହେଇଛେ, ବିଲକୁଲ ନୂଆ କରି କରି ବନା ଯାଇଛେ ଇଟା। ଦେଖୁନ୍, ଇଟା ଘୋରାବାର୍ ଲାଗି ବି କେତେ କଡ଼ା, କେତେ ବେଲେ ଇଟା ପାଟରେ ତିଆରି ଏ। ଇ ପାଟ ଉପରେ ଆଉର୍ ବି ବହୁତ ବହୁତ ବଢ଼ିଆ ଡିଜାଇନ ମାନେ ଆଉଛେ ସମ୍ବଲପୁରୀ ପାଟ ଉପରେ। ପାଟ ସୂତାକେ ସମ୍ବଲପୁରୀ ବାନ୍ଧ କାମ କରି ଦିଆଯାଉଛେ। ଇଟା ଦେଖିବେ, ଇଟା ଆମର୍ ଖାଲି ସୂତାର ଏ, ଇଥିରେ ପାଟର ବି ଆଏସି ନର୍ତ୍ତକୀର, ବାକି ଇଟା ଦାମ କମ୍ ଏ, ଇଟା 4500 ଟଙ୍କା, ସେଟା କେହି 9000, ଇଟା 4500। କାମ ଉପରେ ଦାମ ହଉଛେ। ଇଟା କାଣା କି ପୁରୁଣା ଡିଜାଇନ ହେଇଗଲାନ, ସେଟା ନୂଆ ଡିଜାଇନ ଯେତେବେଲେ ବାହାରି ଯାଏସି, ତାର୍ ଦାମ ବହୁତଟେ ଥିସି। ତ ଆମେ ଦେଖମା ଇହାନି ମିଲନ ଶାଢ଼ୀ। ଏତେବେଲେ ଯାକ ଆମେ ପେପର ଶାଢ଼ୀ ଦେଖୁଥିଲା, ମିଲନ ଶାଢ଼ୀ। ଆପଣ ଦୁକାନେ ଝୁକି ପଡ଼ସନ୍ ଇ ଦୁଇଟା ଶାଢ଼ୀ ଉପରେ। ଆପଣ ଦେଖୁନ୍, ଦେଖବାର୍ ଲାଗି ତ ଦୁଇଟା ପୁରା ବିଲକୁଲ ସମାନ ହିଁ ଦିଶୁଛେ। ଆପଣ ଟିକେ ବି ଫରକ ପାଇ ନାଇଁ ପାରନ୍। ହେଲେ ଅନୁମାନ କରବେ ବେଲେ ଭଲସେ ଜାନିପାରବେ ଇ ଶାଢ଼ୀର କ୍ୱାଲିଟି କାଣା ରହୁଛେ। ଦେଖୁନ୍, ଇ ଶାଢ଼ୀର କ୍ୱାଲିଟି ଦେଖୁନ୍ ଆର୍ ଇ ଶାଢ଼ୀର କ୍ୱାଲିଟି ଦେଖୁନ୍। ଇଥି ଦେଖୁନ୍, ବହୁତ ଛୋଟ ମାଛ ପକା ଯାଉଛେ, ଯଦି ବଡ଼ ମାଛ ପକା ଯାଉଛେ, ଇଟାକେ ଛୋଟ ମାଛ ବୋଲସନ୍, ବଡ଼ ମାଛ ବୋଲସନ୍। ଇତାର କଲର୍, ଇତାର କଲର୍। ଇ କଲର୍ଟା ଫାଟି ଯିବାର ଯାକ ସମ୍ବଲପୁରୀ କପଡ଼ା କେଭେ ଖରାପ ନି ହୁଏ, କିନ୍ତୁ ଇ କଲର୍ ଟିକେ ଟିକେ ପଲେଇ ଯାଏସି। ପୁରା ନାଇଁ ଯାଏ କଲର୍, ଟିକେ ଟିକେ ଯାଏ। କାଚି ନେବେ ବେଲେ ଜନା ପଡ଼ସି ସେଟା ଯାଏସି, ନାଇହେଲେ ବିଲକୁଲ ନାଇଁ ଯାଏ। କହେବାର୍ ଗଲେ ଇ ଶାଢ଼ୀଟା ବି 8000 ଟଙ୍କା, ଆର୍ ଇଟା 7000 ଟଙ୍କା ମିଲିଯିବା ଆପଣକେ ଦୁକାନରେ ଘିନବେ ବେଲେ। ତ ଟିକେ ଟିକେ ଲାଗି ଆପଣ ଝୁକି ପଡ଼ବେ ଆର୍ ହେ ସମାନ ରେଟ୍ ଦେଇକରି ଆପଣମାନେ ଘିନି ଆନବେ। କିନ୍ତୁ ଇ ଭିଡ଼ିଓ ଦେଖଲା ପରେ ଆପଣ ଅନୁମାନ କରବେ ଭଲସେ, କଲର୍କେ ସବୁବେଲେ ଦେଖବେ ଯେ ଯୁଡ଼େ ଶାଢ଼ୀ, ତିନିଟା ଶାଢ଼ୀକେ କମ୍ପେୟାର କରବେ ଆର୍ ଯେନ୍ଥିର୍ କଲର୍ ଚକ୍ କରୁଥିବା, ଭଲ୍ ଥିବା, ସେ ଶାଢ଼ୀ ହିଁ ଘିନବେ ଆପଣ। ହଁ, ତ ବନ୍ଧୁମାନେ, ଆପଣ ଦେଖଲେ ଯେ କେନ୍ ଶାଢ଼ୀ କେତେ ଦାମ୍ ଥି ମିଲବା। ଆପଣ ଯେତେବେଲେ ଶାଢ଼ୀ ଘିନବାର୍ ଲାଗି ଯିବେ, କେତେବେଲେ ବି ଝୁକି ନି ପାରନ୍। ଏନ୍ତା ସମ୍ବଲପୁରୀ ରିଲେଟେଡ୍ ଆଉର୍ ବି ବହୁତ ପ୍ରକାର ଭିଡ଼ିଓ ମାନେ ଆନମି ଆପଣଙ୍କର ଲାଗି, ସବୁ ଟାଇପ୍ର ଏନ୍ତା ଭିଡ଼ିଓ ଆପଣ ଦେଖବାର୍ ଲାଗି ଭିଡ଼ିଓକେ ଜଲ୍ଦି କଲା ସବସ୍କ୍ରାଇବ୍ କରିଦଉନ୍ ଆର୍ ବେଲ୍ ଆଇକନ୍କେ ଦବେଇ ଦଉନ୍, ଯେନ୍ଥିର୍ ଲାଗି ମୁଇଁ ଭିଡ଼ିଓ ପ୍ରତିଦିନ ଛାଡୁଛେଁ, ସେ ଭିଡ଼ିଓ ମାନେ ଆପଣ ମିସ୍ କରି ନାଇଁ ପାରନ୍ ଆର୍ ସବୁ କିଛି ଜାନି ପାରବେ।